ଆଉ ଆଜକା ପ୍ରିନ୍ସିକେ ନେଇଯିବାର ଡ୍ୟୁଟି ମତେ ହିଁ ପଡ଼ିଗଲା, ତ ହେଥିର୍ଲାଗି ଜଲ୍ଦି ଜଲ୍ଦି ରାନ୍ଧି ନଉଛେଁ। ଆଉ ଅଛି ଘଣ୍ଟାଟେ ଟାଇମ୍। ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଶା ଯେ ବଢ଼ିଆ ଥିବେ ଆପଣମାନେ। ଆଜି ହେଉଛି ରଥଯାତ୍ରା, ପବିତ୍ର ରଥଯାତ୍ରା ଉପଲକ୍ଷେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ଶୁଭେଚ୍ଛା, ବହୁତ ସାରା ଶୁଭକାମନା। ଜଗନ୍ନାଥ ପ୍ରଭୁ ସମସ୍ତଙ୍କୁ ଭଲସେ ରଖିଥୁନ୍, ଖୁସିରେ ରଖିଥୁନ୍। ତ ସାଙ୍ଗମାନେ ଦେଖୁନ୍, ଏଇଟା କାଲିର ଭିଡ଼ିଓ ଏ। ତ ଏଇଟା ସକାଳୁ ସକାଳୁ ମୁଇଁ ଚାଉଲ ବିରି ଯେନ୍ଟା ପିସୁଛେଁ, ପିସବାର ବ୍ୟବସ୍ଥା କରୁଛେଁ। ଏଇଟା କହ ଚକେଲ ପିଠା ବନାମା, ଆମର ଦେଶୀ ନାସ୍ତା ଚକେଲ ପିଠା। ତ ଦେଖୁନ୍, ଏଇଟା ଚାଉଲଟା ପିସି ନେଇଥିଲି ନା, ତାରପରେ ଏଇଟା ପାତଲଘଣ୍ଟା ପୋଡ଼ୁଛେଁ ମୁଇଁ ଚଟନି ବାଟବାର୍ ଲାଗି। ସକାଳୁ ସକାଳୁ ହରବର ତରବର କାମ ବୁତା କରବାର୍ ଥିସି। ତ ପ୍ରିନ୍ସି କହେଲା କି ଚକେଲ ପିଠା ନେମି, ତ ରାତି ମୁଇଁ ଯେନ୍ଟା ଚାଉଲ ବତୁରେଇ ଦେଇଥିଲି। ତ ସେ ଗୁଟେ ପାତଲଘଣ୍ଟା ପୋଡ଼ି ହେଇଥିଲାନ, ଆଉ ଦେଖୁନ୍ ଚଟୁଟା ବି ଗରମ ହେଇଥିଲାନ, ଆଉ ଟିକେ ମୋଟାଟା ଚଟୁ କିନି, ତ ଆଘନୁ ଟିକେ ତପାବାର୍ ଲାଗି ପଡ଼୍ସି। ତାପରେ ଏଇଟା ବ୍ରସ୍ରେ ତେଲ୍ ତୁଲା ଦେଇଦେଲି, ଆଉ ଫିର୍ ତାପରେ କିନି ଚକେଲ ବନାମା, ମାନେ ପିଠଉକେ ଦେମି କହ। ଆଉ ମୁଇଁ ଯେ ସୋର୍ ନା କରୁଥାଇ, ଭୁଲି ଯାଇଥିଲି ନୁନ୍ ଦେଇଛେଁ କହୁଛେଁ, ଆଉ ଦେଇ ନେବାର୍ ବେଲ୍ ନାଇଁ। ତାରପରେ ଫିର୍ ସୁର୍ଟା ଆସ୍ଲା କି ନୁନ୍ ନା ଦେ କହିକିରି, ତ ନୁନ୍ ଦେଇ ଦଉଛେଁ ଯେତେ ଲାଗ୍ବାର୍ କଥା। ଆଉ ଆପଣମାନଙ୍କୁ କାହାକେ ଚକେଲ ପିଠା ପସନ୍ଦ ଯେ କହେବେ, ଆମକୁ ତ ବହୁତ ପସନ୍ଦ। ଆମର ଦେଶୀ ନାସ୍ତା ଯେନ୍ଟା ପତଲା ପତଲା ଚକେଲ ପିଠା କିନି ଏକଦମ୍ ମସ୍ତ ଲାଗ୍ସି ପୁରା ଖାଇବାର୍ ଲାଗି। ଆଉ ଛୁଆମାନେ ଯେନ୍ ଅନନ୍ୟା, ଦିବ୍ୟାଂଶୁ, ଏମାନଙ୍କୁ ବି ବହୁତ ପସନ୍ଦ, ତ ବନାଲେ କିନି ସେମାନଙ୍କୁ ବି ଦେସି। ତ ଏନ୍ତା ଗିନାଟାକେ ଟିକେ ଟିକେ ନେଇକିରି ଯେନ୍ଟା ଦେଲେ ପୁରା ଗୋଲ୍ ଗୁଟେ ହେଇ ଆସି ଚକେଲ ପିଠା କହ। ଆଉ ଢାପି ଦେଇଛେଁ ଦେଖୁନ୍, ତାପରେ ଅଲଗେଇକିରି ଦେଖମା ଦେଖା। ତ ପୁରା ଜଲ୍ଦି ସେ ହେଇଆସି, ଝଟପଟ୍ରେ ହେଇଆସି, ଏଇଟା ବେଲ୍ ନା ଲାଗେ। ତଲା ହଟେଇ ଦେଇ ଫାଲେ, ମାନେ ଗୁଟେ ସାଇଡ଼୍କେ କହ ତ, କଥାଟା ବି ଆଡ଼େ ସିଆଡ଼େ ପଳେଇ ଯାଉଥିସି ମୋର୍। ତ ଗୁଟେ ଚକେଲ ପିଠା ହେଇଗଲା। ଏନ୍ତା ହିସାବେ ଯେତ୍କି ଇହାଦେକା ପ୍ରିନ୍ସି ନେଇକରି ଯିବା, ଖାଇକରି ଯିବା, ହେତ୍କି ହିସାବେ ବନାମି। ପଛେ ମୁଇଁ ଫେର୍ ବନାମି, ସବୁଦିନେ ଏନ୍ତେ ନାଇଁ ହେସି। ଆଉ ମାନେ ଦୁଇ ଘାଏ ନାସ୍ତା ବନାବାର୍ ଲାଗି ପଡ଼୍ସି ମତେ, ଛୁଆମାନଙ୍କର୍ ସ୍କୁଲ୍ ଲାଗି ଘାଏ ଇହାଦେକା ନେଇକରି ଯିବେ, ତାର୍ପରେ ଫେର୍ ତାର୍ପରେ ପୂଜା ପାଠ୍ ସର୍ଲେ ଘାଏ ଗାଧି ବୁଡ଼ିକରି ତାର୍ପରେ ଫେର୍ ଖାଏମୁ ସେନ୍ଟା। ତ ଏନ୍ତେ ହି ଏ। ଆଉ ଥଣ୍ଡା ଥଣ୍ଡା ନା ଖାନ୍ ନା, ରୁଟି ହଉ କି ପିଠା ହଉ, ଏତ୍କି ବେଲେ ଯଦି ସବୁକେ ବନେଇକି ରଖି ନେଇଥିବ ବେଲେ କିନି ଥଣ୍ଡା ଥଣ୍ଡା ବିଲକୁଲ୍ ନା ଖାନ୍। ତ ବନେଇକିରି କାଁ କରବ, ସେଥିର୍ ଲାଗି କିନି ଦୁଇ ଘାଏ କରି ଯେନ୍ଟା ବନାସି। ଫିର୍ ଏଇଟା ଚଟନି ଲାଗି ତିଆରି କରୁଛେଁ। ତ ପ୍ରିନ୍ସି ଚକେଲ୍ ଚଟନି ନେଇକିରି ପଲେଇଗଲା, ସେଟା ଆଉ ଭିଡ଼ିଓ ମୁଇଁ ନାଇଁ କରିନ। ଆଉ ସିଧା ତାର୍ପରେ ମୁଇଁ ଏଇଟା ପୋଛା ଲଗାଲା ବେଲ୍କି ଆପଣମାନଙ୍କୁ ଏଇଟା ଭିଡ଼ିଓଟା ମୁଇଁ ସେୟାର କରୁଛେଁ। ଆଉ ପୋଛା ବି ଇଟା ରୁମ୍ ମାନକେ, ରନ୍ଧା ଘରକେ ସବୁଆଡ଼େ ଲଗେଇ ଦେଇଥିଲି ନ। ଆଉ ଏଇଟା ହଲ୍ଟା ଯେନ୍ଟା ଖାଲି ବାକି ଥିଲା, ତ ସେଟା ବି ଦେଖଉଛେଁ। ସବୁଆଡ଼କେ ଭିଡ଼ିଓ ଦେଖାମି କହେଲା ବେଲ୍କେ କିନି, ମୋବାଇଲ୍କେ ବି ସିଆଡ଼କେ ନଉଥିବାର୍କେ ପଡ଼୍ସି ଘାଏ ଘାଏ। ତାର୍ପରେ ଆଉ ମୋବାଇଲ୍ରେ ଭିଡ଼ିଓ ବି ଚଲେଇ ଯାଇଥିସି, ଆଉ ସୋର୍ ବି ନା କରେ କି ଭିଡ଼ିଓ ଚଲୁଛେ କହିକିରି। ତାହା ଭିଡ଼ିଓ ଚଲୁଥିସି, ଚଲୁଥିସି, କେନ୍ଟା 15 ମିନିଟ୍, କେନ୍ଟା 20 ମିନିଟ୍, ଏନ୍ତା ଟାଇପ୍ର ହେଇଯାଏସି। ବେଲେ କିନି, ହଲ୍ରେ ଏନ୍ତା ଷ୍ଟାଣ୍ଡରେ ଲଗେଇକିରି ଥୁଇଥିଲେ ସୋର୍ଟା ହେସି କି ଭିଡ଼ିଓ ହଉଛେ କହିକିରି। ତ ଏଟା ପୁଛାପୁଛି ଲଗେଇ ସଖଲି। ତାପରେ ଗାଧି ଗୁଧା କରି ମୁଇଁ ଆସି ଆସିଛେଁ ଏଇଟା ଛାତ ଉପରକେ କପଡ଼ା ଶୁଖେଇ। ମୌସମଟା ପୁରା ସଫା କରିଥିଲା, ତ ମୁଇଁ ଭାବଲି ଯେତେ କପଡ଼ା ଅଛି ସବୁକେ କାଚି ନେସି। ତ କାଚି ଯେନ୍ତା କପଡ଼ାକେ ଉପରକେ ଶୁଖେଇ ଆଲା ବେଲକେ ଫେର୍ ପେନ୍ ବର୍ଷା ଆରମ୍ଭ ହେଇଗଲା। ତ ଦେଖୁନ୍, ଏଟା ଆଲବେଷ୍ଟର ତଲେ କେତେଟା ତାର୍ ଯେନ୍ଟା ବାନ୍ଧିକିରି ରଖିଛୁଁ ଆମେ ଶୁଖାଶୁଖି କର୍ମୁ କହିକିରି। ତ ସେନ ଶୁଖେଇ ଦଉଛେଁ ଏଇଟା ଯେତ୍କି ଧରାବା, ଆଉ ଭିତରେ ବି ଅଛେ ତାର୍, ସେନ ବି ଦେଇଦେମି। ଆଉ ଧୁକା ପେଇ ପେଇ ଉପରେ ବି ଶୁଖି ଯାଏସି। ଗୁଟେ ଦିନେ ନାଇଁ ହେଲେ ଆରେ ଦିନେ ହେଲେ ଶୁଖି ଯାଏସି। ଆଉ ସୋଫା କଭର୍ ବି ଗୁଟେ ଧୋଇଥିଲି, ତ ସେଟା ଶୁଖବାର୍ ଲାଗି ଟିକେ ଲେଟ୍ ଲାଗ୍ବା, କାଏଁ ବେଲେ ମୋଟା ଥିସି କିନି ସେଟା। ଆଉ ଇ ପେନ୍ ବାଦଲ୍ ଥି କିନି ମୋଟା ମୋଟା କପଡ଼ା ତ ଶୁଖବାର୍ଟା ମୁସ୍କିଲ୍ ଏ ଫିର୍। ଆଉ ଅଛେ ୱାସିଂ ମେସିନ୍ ତ ଅଛେ କହ, ଯେନ୍ତିକି ଘାଏ ସେଥି ଶୁଖେଇ ଦେଲେ କିନି କପଡ଼ା ତା ଘାଏକେ ହିଁ ଶୁଖି ଯାଏସି। ତ ମୌସମଟା ସାଫ୍ କରୁଛେ, ଶୁଖିଯିବା କହେଲି, ଆଉ ସେଥି ନା ଶୁଖେଇନ, ମୁଇଁ ଆନିଛେଁ ଉପରକେ ତ ଦେଇ ଦଉଛେଁ। ଦିନେ ନାଇଁ ହେଲେ 2 ଦିନ ଥି ହେଲେ ଶୁଖବା ନ ସେଟା। ଏଇ ବର୍ଷା ମାସର୍ ଲାଗି କିନି ୱାସିଂ ମେସିନ୍ଟା ବଢ଼ିଆ କାମ୍ ଦେସି। କାଏଁ ବେଲେ ସେଥି ଘାଏ ଶୁଖେଇ ନେବ ବେଲେ କିନି ବାକି ଯେନ୍ ଟିକେ ଅଛି ଓଲ୍ ଥିସି କିନି ସେଟା ପଙ୍ଖା ଧୁକାରେ ବି ଶୁଖି ଯାଏସି। ତ ବଢ଼ିଆ କାମ୍ ଦେସି ଏଇଟା। ଆଉ ବାକି ଦିନେ ତ ୱାସିଂ ମେସିନ୍ ଥି ନାଇଁ ଶୁଖାଉଁ କହ, କାଚି କରି ଆନିକରି ଶୁଖେଇ ନେସି ଏନ୍ତି। ତାପରେ କିନି ସୋଫା କଭର୍ ଯେନ୍ ସାଇଡ଼୍ ସାଇଡ଼୍ରେ ଯେନ୍ ଥିସି କିନି ଇଟା ମାନେ ପାତଲା ପାତଲାଟା, ତ ଇଟା ଶୁଖିଯିବା ନା। ଆଉ ମଝି ଯେନ୍ ଥିସି ସେଟା ପୁରା ବଡ଼ ମୋଟା ଅଛେ, ସେଟା ଅଲଗା ସାଇଡ଼୍ରଟା ଏ, ତ ସେଟା ଲାଗ୍ବା, ଆରେ ଦିନେ ଶୁଖବା ସେଟା। ତାପରେ ମୁଇଁ ପଲେଇ ଆସିଲି ତଲ୍କେ, ଆଉ ଆସିକରି ରାପିକୁରି ହେଇକରି ଇହାଦେକା ଇଟା ମୁଇଁ ଫେୟାର୍ ଆଣ୍ଡ ଲଭଲି ଟିକେ କ୍ରିମ୍ ଟିକେ ଲଗାସି, ଯେନ୍ଟା ଡେଲି ରୁଟିନ୍ କହୁଛେଁ। ଆଉ ତାପରେ କ୍ରିମ୍ଟେ ଲଗାସି ଖାଲି, ଆଉ ସିନ୍ଦୁର୍ ଲଗାସି, ଆଉ ଲିପଷ୍ଟିକ୍ କାଁକାଣା ମାନେ ଇଟା ମାନେ ଏନ୍ତା ନାଇଁ ଲଗାଏନ ମୁଇଁ। ଖାଲି ରିଲ୍ସ ଭିଡ଼ିଓ ବନାଲା ବେଲେ ଲିପଷ୍ଟିକ୍ ଟିକେ ଲଗାସି ମୁଇଁ, କି କେହେନି ଆଡ଼େ ବୁଲି ଚାଲି ଗଲେ କହ, ଆଉ ଏନ୍ତା ଘରେ ସଜଥିଲା ବେଲକେ କିନି ନାଇଁ ଲଗାଏ ହେନ୍ତା। ହେତ୍କି ମାନେ ଯେତେ ତେତେ ଫେସନ୍ ହେବାର୍ ଲାଗି ବି ଭଲ୍ ନାଇଁ ଲାଗେ ମତେ, ମୁଲହୁନ୍ ବିଲକୁଲ୍ ପସନ୍ଦ ନାଇଁ ମତେ। ବାକି ଭିଡ଼ିଓ ଟିକେ ଭଲ୍ ଲାଗ୍ସି, ଭଲ୍ ଦିଖ୍ସି କହିକିରି କିନି ରିଲ୍ସ ଭିଡ଼ିଓ ମାନକେ ଟିକେ ଲିପଷ୍ଟିକ୍ଟା ଲଗାସି, ନାହେଲେ ମୋର୍ ଚଲେ ହେଟା ବି ନାଇଁ ଲଗାତି। ତ ତାର୍ପରେ ଫେର୍ ଇଟା ରାପିକୁରି ହେଇ ସକଲା ପରେ ଭଗବାନଙ୍କର୍ ଠାନେ ଇଟା ଜୁହାର୍ ପାହାଁ ଯେନ୍ଟା ପୂଜା ପାଠ୍ ତ ସକାଲୁ ସେ କରି ନେଇଛନ୍। ତାର୍ପରେ ମୋର୍ ପୂଜା ପାଠ୍ ଇଟା ଯେନ୍ଟା ଟିକେ ମୁଇଁ କରସିଁ। ତାର୍ପରେ ଇଟା ପୂଜା ପାଠ୍ ସାରିଲା ପରେ କିନି ଫେର୍ ମୁଇଁ ବନାଲି ଚକେଲ୍ ପିଠା। ହେଲା, ଚକେଲ୍ ପିଠା ଫେର୍ ବନାଲି, ଆଉ ଗରମ୍ ଗରମ୍ ହିଁ ସେ ଖାଏସନ୍। ତ ଇଟା ପିଠା ଲେହେଟେଇ ନଉଥିଲି। ତ ଲେହେଟେଇ କରିକିନି ମାନେ ଦୁଇ ତିନିଟା ଦେଇଥିଲି ନ, ଇଟା ଫେର୍ ପଛରଟା ଆପଣମାନଙ୍କୁ ଦେଖଉଛେ ଯେନ୍ଟା। ତାର୍ପରେ ଇହାଦେ କା ଇଟା ନେଇ ନଉଛେ ତାକର୍ ନିକି ଗରମ୍ ଗରମ୍ ଦୁଇଟା। ଫେର୍ ଯେନ୍ ଚକେଲ୍ ଲେହେଟାଲି କିନି ସେଟା ନେଇକରି ସେ ଖାଏବେ। ଦୁଇ ତିନିଟା ଦେଇଥିଲି ନ, ଆଉ ଖାଇ ଖୁଆ ଆସି ସାରିଲେ। ତାର୍ପରେ ଇଟା ମୁଇଁ ଫେର୍ ବନଉଛେଁ ମୋର୍ ଖାଇବାର୍ ଲାଗି। ତ ସେ କହେଲେ ହେତ୍କି ଖାଏମି। ତାର୍ପରେ ଇଟା ମୁଇଁ ବନଉଛେଁ ଦୁଇ ତିନିଟା। ତାର୍ପରେ ମୋର୍ ଖାନା ପିନା ହେବା ଇଟା ମାନେ ଚକେଲ୍ ସାଙ୍ଗେ ଚାହା ଥି, ମାନେ ଚାହା ଥି ଖଉଛେଁ ମୁଇଁ। ଯେନ୍ ଚଟେନ୍ ବାଟିଥିଲି, ଚଟେନ୍ ଅଛେ, ସେଟା ମୁଇଁ ଭାତେ ଖାଏମି। ଆଉ ଚଟେନ୍ ଥି ମତେ ଭଲ୍ ନା ଲାଗେ, ମୁଇଁ ଚାହା ଥି ବୁତି ବୁତି ଚକେଲ୍ ପିଠାକେ ଖାଏସି, ମତେ ବଢ଼ିଆ ଲାଗ୍ସି। ଯାହାର ଯେନ୍ତା ମନ୍ କହ ତ। ତ ଗରମ୍ ଗରମ୍ ଚକେଲ୍ କିନି ଏନ୍ତା ଖାଇନେବ ବେଲେ ଏଖିର୍ ଘାଏ ଥି କେତେ ଫଟ୍ ଖାଇ ହେଇଯାଏସି ଯେ କେଁ ହଉଛେ। ତାପରେ ଖାଇ ଖୁଆ ସାରିଲା ପରେ ଫେର୍ ରନ୍ଧା ବଢ଼ା। ତାରପରେ ଏଟା ଦେଖୁନ୍, ରନ୍ଧା ବଢ଼ାରେ ଆଜି ହଉଛେ ଝୁନଗା ଆଲୁର ଭଜା ଆଉ ଦାଏଲ୍ ସବୁ ଟିକେ ଫୁଟୁଛେ। ଆଉ ହେନ୍ତା କିଛି ତୁନ୍ ଶାଗ୍ ବେଲେ ହେନ୍ତା ନାଇନ, ଖାଲି ପୁଟୋଲ୍ ଅଛେ ଆଉ। ତ ଆଲୁ ଝୁନଗାର ଭଜା କରୁଛେଁ, ତ ପୁଟୋଲ୍ ଭଜା ନା କରେନ ଆଉ। ଆଉ ପୁଟୋଲ୍କେ ରାନ୍ଧଲେ କିନି ଛୁଆମାନେ ମନା କରବାର୍, ନାଇଁ ଖାଏବାର୍, ତ ନା ରାନ୍ଧେନ। ଆଉ ଆଲୁ ସିଝା ହେଇଛେ ଯେନ୍ଟା, ତ ଆଲୁ ଚଟକା ବନା ହେବା। ତ ସିଝାଲା ଆଲୁ ସେ ଚଟକା ଆଲୁ ଭଲ୍ ଲାଗ୍ସି ସିଝାଲାଟା। ଏଇଟା ତେଲ୍ ଦେଖ, ଏଇଟା ଫୁଟୁଛେ, ମାନେ ପରଝି ନେଲି ନା କହ। ତ ଦାଏଲ୍ଟା ବି ହେଇଗଲା, ଆଉ ଭଜାଟା ହେଲେ ହେଲା ଯୋଉ କାଣା ନା ଆଲୁ ଯେନ୍ ସିଝା ହେଇଛେ କିନି, ଆଲୁକେ ଚିଟକି କରି ସେଥିରେ ଲେମ୍ବୁ, ମିର୍ଚା, କଞ୍ଚା ମିର୍ଚା, ସରସ ମସ୍ତ ଭୁଜୁଥିବା ଆଲୁଟା, ହେନ୍ତା ହିସାବେ ବନେଇନେମି, ଛୁଆମାନେ ଖାଇବେ। ଆଉ ଆଜକା ପ୍ରିନ୍ସିକେ ନେଇଯିବା ଡ୍ୟୁଟି ମତେ ହିଁ ପଡ଼ିଗଲା, ତ ହେଥିର୍ଲାଗି ଜଲ୍ଦି ଜଲ୍ଦି ରାନ୍ଧି ନଉଛେଁ। ଆଉ ଅଛି ଘଣ୍ଟାଟେ ଟାଇମ୍, ତ ସେ ଭିତରେ ମୁଇଁ କିଛି ଆହୁରି କାମ୍ ବୁତା ଯେନ୍ଟା ଅଛେ କିନି, ସେଟା କରି କୁରା ଦେମି। ତାରପରେ ଫିରି ଯିମି ପ୍ରିନ୍ସିକେ ନେଇ। ତାର୍ ବାବା ସବୁଦିନେ ଛାଡ଼ି ଆସନ୍, ନେଇକରି ଆସନ୍। ତ ଆଜି କା କିନି ରେଲୱେ ଷ୍ଟେସନରେ ଯେନ୍ଟା ଚେକିଂ ଆସୁଛନ୍ କିନି, ତ ସେଥିର୍ଲାଗି ଆଘନୁ ପଲାଲେନ ସେ। ଆଉ ସ୍ନେହା ଆମର୍ ଆର୍ ଇହାଦେକା ଗାଧି ବୁଡ଼ି ଯାଇଛେ, ସ୍ନେହା ତାର୍ ରେଡ଼ି ହେବା, ତାରପରେ ଖାଏବା, ଭାତ୍ ତୁନ୍ ଖାଇକରି ଯିବା। ଆଉ ଖାଇ ଖୁଆ ସାରିଲା ପରେ ଫିର୍ ତାରପରେ ଆମେ ସଭେ ବାହାରମୁ। ତାର୍ ସାଙ୍ଗମାନଙ୍କର ସାଙ୍ଗେ ଯାଏସି ବେଲେ ସଭେ ଏକା ସାଙ୍ଗେ ଯିମୁ। ଆଉ ଏମାନେ ସ୍କୁଲ ଯିବେ ପଢ଼ି, ଆଉ ମୁଇଁ ପ୍ରିନ୍ସିକେ ନେଇକରି ପଲେଇ ଆଇମି ଘରକି। ତ ଯିମା ଫିର୍, ତ ଆପଣମାନଙ୍କୁ ପଛେ ଫିର୍ ମୁଇଁ ଭିଡ଼ିଓଟା ଦେଖାମି। अरे, अरे, आज तो अनन्या का बर्थडे है। है ना? मेरा बर्थडे बोलो, नहीं बताएगी। अनन्या स्कूल से आ गई। ତ ସାଙ୍ଗମାନେ, ସ୍କୁଲ ଯିବା ଟାଇମଟା ହେଇଗଲାନ। ଏଟା ଦେଖୁନ୍, ଛୁଆମାନଙ୍କର ସାଙ୍ଗେ ମୁଇଁ ଯାଉଛେଁ ସ୍କୁଲ ନେଇ ପ୍ରିନ୍ସିକେ। ଆଉ ଛତା ଗୁଟେ ଏଇଟା ନେଇକି ଯାଉଛେଁ। ରେନିକୋଟ୍ କେନା ଧରବାର୍ ନ, ଇତେ ଦୁଇ ମାସ ଉଡ଼ିକରି ପଲେଇ ଆସ୍ମୁ। इसके लिए रेनकोट, रेनकोट। ବାହାରଲୁ ଆମେ। ଅନନ୍ୟା ଆସି ଆସଲାନ, 11:30 ବଜେ ତାକରଟା ବି ଛୁଟି ହେସି। ନାଇଁ, ନାଇଁ, 11 ବଜେ ଛୁଟି ହେସି। ତ ଅନନ୍ୟା ଆସି ଆସଲାନ। ଆଉ ଅନନ୍ୟାର ହଉଛି ଆଜି ଜନ୍ମଦିନ, ତ ତାର ବର୍ଥଡେ ଆଜି। 4 ବରଷ ହେଇଗଲା ଅନନ୍ୟାକେ। ତାପରେ ଇଟା ଦେଖୁନ୍, ସ୍କୁଲ ପାସ୍କେ ଇଟା ଆମେ ପହଞ୍ଚି ଯାଇଥିଲୁ ନ, ତ ଛୁଆମାନେ ଇଟା ଆଗକେ ଚାଲୁଛନ୍। ଆଉ ଛୁଟି ହେଇଥିଲା ନ ଛୁଆମାନଙ୍କର, ତ ସଭେ ନେଇ ନେଇ କରି ଇଟା ଯାଉଥିଲେ। ଆଉ ମୁଇଁ ଯେନ୍ଟା ଖାଲି ପଛେଇଥିଲି। ତ ଦେଖୁନ୍, ଇଟା ଆସି ଆସିଲୁନ ସ୍କୁଲ୍‌କି। ଆଉ ପ୍ରିନ୍ସି ଏକଲା ଠିଆ ହେଇଥିଲା ତରାପଟିଆ। ଆଉ ଯେନ୍ତା ଦେଖଲା ମତେ କି ମୋର୍ ଗୋଡ଼ଟା ଚିଉଥିଲା ବୋଲିକରି କହେଲା ହେଟା। ତ ଯେନ୍ତା ହେଲେ ତ ଚାଲିକରି ଯିବାର୍‌କେ ପଡ଼ବା ବେଟା କହେଲି। ଆଉ ଫିର୍ ଦୁଇ ମା ଝି ଫିର୍ ଆମେ ପଲେଇ ଆସ୍ଲୁ। ଆଉ ସ୍ନେହା ଘରେ ଗଲି ସ୍କୁଲ୍। बोले। स्कूटी आ गई, हम लोग अब जा रहे हैं घर। ଘରକେ ପହଞ୍ଚିଲା ପରେ ଫିର୍ ଦେଖାମି ଆପଣଙ୍କୁ ଭିଡ଼ିଓଟା। ତ ସ୍କୁଲରୁ ପହଞ୍ଚି ଆସିଲୁ ଆମେ। ଆଉ ପାଏନ୍ ବର୍ଷୁଥିଲା ଯେନ୍ତା, ଭାଲୁ କି ଛତା ଧରିକିରି ଯାଇଛୁଁ। ତାରପରେ ତ ପୁରା ଘୁମଘୁମେଇ ଗଲା, ପାଏନ୍ ଛାଡ଼ିଗଲା ବିଲକୁଲ ବି, ମାନେ ଟିକେ ଆଗକେ ଗଲୁ, ଗଲିନୁ ବାହାରଲୁ କି ପାଏନ୍ ଛାଡ଼ିଗଲା। ତାପରେ ନାଇଁ ନୂଆ କରି ଆସିଲି। ତ ବହୁତ ଦିନ ପରେ ଏଟା ସ୍କୁଲ ଯିବାର୍‌କେ ହେଲା, ବିଧା ବିଧା ଲାଗିଯାଉଛେ ପୁରା। ଗଲା ବେଲେ ସ୍ନେହାର ବେଗ୍ ଧରିକିରି ଗଲି, ଆସ୍ଲା ବେଲେ ପ୍ରିନ୍ସିର ବେଗ୍ ଧରିକିରି ଆସ୍ଲି। ପୁରା ଥକି ଗଲିନ ମୁଇଁ ଗାଏ ବସ୍ସି। ଆଉ ଆଲୁର ଯେନ୍ ଚଟକା ବନାବାର ସେ ପଛେ ବନାମି। ଆଉ ପ୍ରିନ୍ସି ଆସୁନ୍ ସେ ଚକେଲ୍ ପିଠା ଖାଇବାରେ ଲାଗି ପଡ଼ଲାନ, ସେ ଚକେଲ୍ ଚଟନି ଖାଉଛେ। ତାପରେ ଇଟା ଦେଖୁନ୍, ପ୍ରିନ୍ସି ମୁଇଁ ମଇଦାନେ ଶୁଇଥିଲୁ ଖେଇ ଖୁଆ କରି। ତାପରେ ଇଟା ପିଲାଟେ ଡାକି ଆସିଲେ କି ତମର୍ ସାମାନ ଆଇଛେ, ଆସ କହିକିରି। ତ ଇଥର କମ୍ ହିଁ ସାମାନ ମଗେଇଛୁଁ, ମାନେ 14 ପେଟି ହିଁ ସାମାନଟା ଆସିଛେ। ତ ଇଟା ବଡ଼ଖା ବଡ଼ଖା ଚିପ୍ସ ମାନେ ଯେନ୍ତା। ତ ଇତାକୁ ମୁଇଁ ଫୋନ୍ କଲି, ତ କେନ୍ତା ମତେ ଫୋନ୍ ନା କରି, ସାମାନଟା ଆସିଛେ କହିଲେ। ତାପରେ ଫିର୍ ଆସିଲେ ଆଉ ସାଇକେଲରେ ଫିର୍ ଘରକେ ଦୁହାରି ଦୁହାରି ଫିର୍ ନେଲେ। ଆଉ ଗାଏ ମାନଙ୍କର୍ ଲାଗି ମୁଇଁ ଜୁଗିଥିଲି ସେନୁ। करने के लिए एक नंबर। अनन्या देखो, सामान लेके जा रही है अंदर ना रे अनन्या, सक रही है उठाने। चलो। ଇହାଦେ ଯିମା ଅନନ୍ୟାର ବର୍ଥଡେରେ, ବର୍ଥଡେ ସେଲିବ୍ରେସନ୍ କରୁଛନ୍, ତ ଚାଲି ଯାଉଁ ତଲକେ, ସବେ ଆସି ଆସିଲେନ। ଏ ପରୀ, ପରୀ। ओ, मस्त परी है, पूरा परी है। हैं? हाँ, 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 हाँ। ଏ ବୁଆ। ଏ ମା। ବର୍ଥଡେ ନାଇସି। ओ करे, ए अनन्या, बुला रहे हैं रे। 4 साल की हो गई। अभी से नमस्ते। नमस्ते सबको। लो पकड़ो। अनन्या, देख रही ना? हाँ, इधर, इधर। तब तो सुंदर लगेगा ना। टूट गया। इधर देखना रे, तू छोड़ देना। कुछ नहीं। वाह, जा भी रही है। ତ ଦେଖୁନ୍, ଅନନ୍ୟା ପୁରା ପରୀ ଲାଗୁଛେ, ପୁରା ପରୀ ମାନଙ୍କର ବାଗିର୍ ପୁରା ରେଡ଼ି ହେଇଛେ, ବହୁତ ହି କ୍ୟୁଟ୍ ଲାଗୁଛେ, ସୁନ୍ଦର ଲାଗୁଛେ। ତ ଆପଣମାନେ ବି ସମସ୍ତେ ତାହାକେ ୱିଶ୍ କରିଦେବେ, ତାର୍ ଲାଗି ପ୍ରାର୍ଥନା କରବେ। ବଢ଼ିଆ ସୁତର୍ ଛୁଆ ଗୁଟେ ସେ। ତ ତାର୍ କଥାବାର୍ତ୍ତାରେ ପୁରା ପେଟ୍ ପୁରି ଯାଏସି, ଇତ୍କି ସୁନ୍ଦର୍ କଥା କହେସି ସେ ପୁରା। ତ ଏଟା ତାର୍ ବଡ଼େ ମା ଯେନ୍ଟା ଆରତି କରୁଥିଲେ ଇହାଦେକା। ଆଉ ତାର୍ ପରେ ଝନେ ଝନେ କରି ହେନ୍ତା ଆଉ ଦୁଇ ତିନ୍ ଝନ୍ କଲେ ତାହାକେ ଆରତି। ଆଉ ଇଟା ଗୁଟେ ପାସେ ହିଁ ରହେସନ୍ ଆମର୍, ଇମାନେ ବି ବିହାର କୁତିର୍ କେ। ତ ଅନନ୍ୟାର ଦିଦି ଲାଗବେ ଯେନ୍ଟା କହ ଇଟା। ତ ଏମାନେ ବି ଆରତି କରୁଛନ୍। ଆଉ ବି ଯେନ୍ ଥିଲେ ବାକି ମାନେ ସମକୁ ଫୁଲ୍ ଚନ୍ଦନ୍ ଚଢ଼ କହୁଥିଲେ। ତ ହେନ୍ତେ ବି ଲେଟ୍ ହେଇଯାଇଥିଲା ନ, ଆମକୁ ଜୁଗିଥିଲେ କହ। ତ 9:30 ହେଇଯାଇଥିଲା ନ, ତ ବହୁତ ଲେଟ୍ ହେଲାନ। ସଭେ କଲେ ଫିର୍ କେତନି ବେଲ୍ ହେବା। ଆଉ ଯେତ୍କି ଜନ୍ ବି କରିଛନ୍, ଠିକ୍ ଅଛେ, ଏଥର କେକ୍ କଟିଂ କରିଦଉଁ କହିଲେ। ତ ଠିକ୍ ଅଛେ ବୋଇଲୁ। ଆଉ ପାର୍ଟି ଖତମ୍ ହେବାର୍କେ 10 ବଜିଗଲା। ଖୁସି ମା, ଖୁସି ମାର ଜନ୍ମଦିନ, ଜଣେଇବା ମିଶି ଖୁସିର ଅଭିନନ୍ଦନ। अनन्या, इधर दे। अनन्या का केक में मन है। ये, हाँ। नहीं फूक, नहीं फूक, नहीं फूक, नहीं फूक। फूकेगी तो अभी उठा के फेंक दो। चलो काटो, काटो, हैप्पी बर्थडे बोले, हैप्पी बर्थडे बोले, काटो। नहीं फूक रहे, नहीं फूक। अब काटो। चलो काटो। उल्टा पकड़िए। उल्टा, उल्टा, उल्टा। पकड़ दो जी, पकड़ दो। रो, रो। हो गया। इस। अरे, हाथ में ले रे। अरे, हाथ में पकड़, हाथ में पकड़ ना, हाथ में पकड़। खिला दो, खिला दो। अपने पूरा खा ले। मेरे को भी दो ना। उसको एक दे, एक दे। ए, पूरा चेहरा में लगा दिए ना। चाट चाट के खा ले। ओहो। दे दो, गिफ्ट दे दो, गिफ्ट दे दो। रुको, इधर आओ, इधर आओ, इधर। ए, ए, मुकुट के सीधा कर रे। ए, मुकुट के सीधा कर। ए, टेढ़ा हुआ रे। दो दीदी। ए, दो दीदी। दे दे। दो दीदी, दो। दे दे रे, दे दे। रो डालेगी। मेरा गिफ्ट कहाँ है? ତାର୍ପରେ ଇଟା ଦେଖୁନ୍, ଅନନ୍ୟାର ମା ଇଟା ନାସ୍ତା ଦଉଛନ୍ ସମକୁ। ନାସ୍ତା ଦେଲା ବେଲେ ମାନେ ଅଧା ଲୋକ୍ ତ ଧରି ଧରି ସବ୍ ପଲେଇ ଯାଇଥିଲେ ନ। ଏଟା ଶେଷର୍ ଟାଇମ୍ରେ ଯେନ୍ଟା ଟିକେ ଭିଡ଼ିଓଟା କଲି, ଫଟୋ ଖିଚି ହଉଥିଲୁ କିନି, ତ ଭିଡ଼ିଓ ନା କରି ପାରିଥାଇ ନ। ତ ଇଟା ଦିଦି ଘରେ ଦେଖୁନ୍, ଏଟା ସେମାନେ ପଲେଇ ଯାଇଥିଲେ ନ ସଭେ। ଆମେ ଇଟା ଯେନ୍ ଦୁଇ ଚାରି ଜଣ ଥିଲୁ କହ, ତ ଫୁଲ୍ ମଜା ମସ୍ତି କଲୁ ଶେଷେ। ପୁରା ଫଟୋ ମାନେ ଖିଚି ହେଲୁ, ଭିଡ଼ିଓ ବି ଦୁଇ ଚାରିଟା ବନାଲୁ। ତାପରେ ଦେଖୁନ୍, ପୁଚୁଡ଼ିକି ଦେବୟାନୀ ଦେଇଛନ୍ ତାର୍ ନାଁଟା। ତ ଆମର୍ ଗଲି ଭିତରେ ଇଟା ଛୁଟେରେ ନିନି ବେଲେ ଇଟା ଇହାଦେକା କୁନୁ ମୁନୁ ବୁଟୁଙ୍ଗ ବଟଙ୍ଗ ଚାଲୁଛେ ଇହାଦେକା ଇ, ଆଉ କଥାବାର୍ତ୍ତା ଟିକେ କହା କହି ଚାଲିଛେ ତାର୍ ଇହାଦେ, ମାନେ ଇଟା 1.5 ବରସ୍ ଚାଲଲାନ କହ। ତ ଏନ୍ତା ହିସାବେ ବର୍ଥଡେ ସେଲିବ୍ରେସନଟା କଲୁ। ତାପରେ ଏଇଟା ଯେନ୍ ଫଟୋ ଖିଚେଇଥିଲୁ, ସେଟା ଆପଣମାନଙ୍କ ସାଙ୍ଗେ ଏଇଟା ମୁଇଁ ସେୟାର କରୁଛେଁ। ତ ଅନନ୍ୟା ଆଉ ପଛେ ତାର୍ ପରେ ଆଉ ନା ଆସ୍ଲା ସେ ଗୁଦିକି। ଆଉ ଛୁଆମାନଙ୍କଟା ତ ଜାନୁଛନ୍, ପାର୍ଟି ବେଲେ ଲୋକ୍ ଦେଖିଲେ କିନି ପିଚକିଟାସନ୍ ଟିକେ ଛୁଆମାନେ। ତାପରେ ଏନ୍ତା ହିସାବେ ମଜାମସ୍ତି କଲୁ ଆମେ ସଭେ ମିଶିକରି, ବହୁତ ହି ବଢ଼ିଆ ଲାଗଲା। ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗଲା ଯେ ଆପଣମାନେ କହେବେ, ଆଉ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ବି ନାଇଁ ଭୁଲବେ। ଆପଣମାନେ ଲାଇକ୍ କରବାଟା ନା ଭୁଲେଇ ଯାଉଛନ୍, ତ ବିଲକୁଲ ବି ନା ଭୁଲାବେ। ଆଉ ମୂଲନୁ ଶେଷ ତକ୍ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ତ ଆପଣମାନଙ୍କର ମାନେ ସବୁ ବଡ଼ମାନଙ୍କର ଆଶୀର୍ବାଦଟା ଥାଉ, ସାନମାନଙ୍କର ପ୍ୟାରଟା ଥାଉ। ଆହୁରି ସୁନ୍ଦର ସୁନ୍ଦର ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ଲାଗି ଫେର୍ ନେଇକରି ଆମେ ବହୁତ ଜଲ୍ଦି ଆସମୁ। ତ ସେତେବେଲେ ତକ୍ ଫିର୍ ରଖୁଛେ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ଶ୍ରୀ ରାମ, ଜୟ ଜଗନ୍ନାଥ।